ହ୍ୟାଲୋ ଗାଇସ୍, ଆଜି ଗୁରୁବାର, ଆଜି ବର୍ତ୍ତମାନ 8 ବାଜିକରି 45 ମିନିଟ୍ ହେଇଛେ, ଭିଡ଼ିଓଟା ଆମେ ଷ୍ଟାର୍ଟ କରୁଛୁ। ଆରୁ ଜଣେ ଲୋକ୍ କହିଥିଲେ କି ନେମ୍ବୁ ଉଠାଲା ଭିଡ଼ିଓ ବନେଇ କରି ଛାଡ଼ ବୋଲିକରି। ଆଜି ମା'ଙ୍କର ସ୍ୱପ୍ନା ଆଦେଶ ହେବାରୁ ଆଜି ଭିଡ଼ିଓ ବନେଇଛୁ, ଆରୁ ଆପଣମାନଙ୍କୁ ନେମ୍ବୁ ଉଠେଇ କରି ଛାଡ଼ମୁ। ମୁଇଁ ଗୁଟେ ମା ତାରିଣୀଙ୍କର ଭକ୍ତ, ଆର୍ ମୋର୍ ସାଇ ତାରିଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛେ। ଆର୍ ମୁଇଁ ଆଜର୍ ଆପଣମାନକେ ନେମ୍ବୁ ଉଠେଇ କରି ଦେଖାବି। ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆରୁ ବର୍ତ୍ତମାନ ଆଜି 17 ତାରିଖ, ଆଜି 8 ବାଜିକରି 45 ମିନିଟ୍। ଆର୍ ବର୍ତ୍ତମାନ ମା'ଙ୍କର ଆଶୀର୍ବାଦରେ ନେମ୍ବୁଟା ଉଠବା। ଆର୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଯେଉଁ ବ୍ୟକ୍ତି ଆଜି ମା ଦେଖ, ଇ ନେମ୍ବୁ ଉଠବାର କାରଣ ହେଲା ମା ଯେନ୍ନେକେ କାମ କରି ଯିବୁ ବୋଲିକରି କହିଛନ୍, ସେନେ 21 ପଟ୍ ବଲି ଦେଇକିନା ଘରେ ଯିବୁ ବୋଲିକରି କହିଲେ। ସେ ଯୋଗୁରୁ ନେମ୍ବୁ ଭିଡ଼ିଓ ବନେଇ କରି ମୁଇଁ ଛାଡୁଛେଁ। ଆର୍ ଆପଣମାନଙ୍କୁ ଯଦି ଇଏ କାଣାନୁ ପସନ୍ଦ ଆସବା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆସବା ଭିଡ଼ିଓରେ ନିଶ୍ଚୟ ଭେଟବି। ଜୟ ମା ତାରିଣୀ। ମା, ତୋର ଶକ୍ତି ଟିକେ ଦେଖା, ଆର୍ ଦୁନିଆ ବାଲେ ବି ଦେଖୋ, ଆରୁ ସମସ୍ତେ ଲାଇକ୍ ବି କରବେ, ସେୟାର ବି କରବେ। ଉଠ, ଦେଖ, ସମସ୍ତେ କହେସନ୍ ଯେ ନଜରବନ୍ଦି, ଇଟା ରସି ଟାଣୁଛନ୍ ବୋଲିକରି କହେସନ୍। ଉଠା ମା, ଉଠା, ଉଠ, ତୋର ଶକ୍ତି ଦେଖା। ତୋର ଶକ୍ତିକେ ଦେଖିକରି ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ନି ହେଲେ ଲାଇକ୍ ନି କରନ୍, ସେୟାର ନି କରନ୍, କମେଣ୍ଟ ନି କରନ୍। ହେଲା, ଉଠ। ସତେ ମା, ତୁଇ ଆଦି ଶକ୍ତି, ଆଦି ନାରୀ, ଆଦି ମାତା, କାଞ୍ଚିଗଡ଼ ଚଣ୍ଡୀ ଅଛୁ। ଦେଖ ଭାଇ, ସୂତା ନାଇଁ କି ଫୁତା ନାଇଁ, କିଛି ନାଇଁ। ଦେଖ, ଉଠ, ଉଠ, ଉଠ। ଦେଖ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ସାଇ ତାରିଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ୟୁଟ୍ୟୁବ୍ରେ ବି ଡାଲବି, ଫେସବୁକ୍ରେ ବି ଡାଲବି, ଇନଷ୍ଟାଗ୍ରାମରେ ବି ଡାଲବି। ଆର୍ ଯେଉଁ ବ୍ୟକ୍ତିମାନେ ମକେ କହିଥିଲେ ଭିଡ଼ିଓ ଛାଡ଼ବେ ବୋଲିକରି, ସେ ବ୍ୟକ୍ତିମାନେ ବି ଇ ଭିଡ଼ିଓ ଦେଖିନେବେ। ଦେଖ, ତମେ ଯେତେ ଘଣ୍ଟା କହେବ, ହେତ୍କି ଘଣ୍ଟା ଇ ନେମ୍ବୁ ରହେବା। ତମେ 500ଟା ନେମ୍ବୁ ଆନଲେ ବି ଗୋଟେ ଥର ପାରବ, ଲେକିନ୍ 21 ପଟ୍ ନେଇ ପୂଜବା ତ ମୁଇଁ କୌଣସି ଗାଁକେ ଯାଇକରି ନେମ୍ବୁ ଉଠେଇ ନି ପାରେ। ଆର୍ ମୁଇଁ ଗୋଟେ ମା ତାରିଣୀଙ୍କର ଭକ୍ତ, ମୋର୍ ସାଇ ତାରିଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛେ। ଇ ଭିଡ଼ିଓ ଯଦି ଯିଏ ଦେଖବେ ବା ମକେ କଣ୍ଟାକ୍ଟ କରବେ, ମୋର୍ ନମ୍ବର ହେଲା 8018900245। ଅଧିକାଂଶ ଲୋକ୍ ନେମ୍ବୁର ଭିଡ଼ିଓ ଡଗରଉଛନ୍, ଆରୁ ନେମ୍ବୁ ଉଠାଲେ ପଇସା ବାହାର କରସନ୍ ବୋଲିକରି ବି କହୁଛନ୍। ହେଲେ ଦେଖ, ମା'ଙ୍କର ଶକ୍ତି, ମା'ଙ୍କର ଆଶୀର୍ବାଦ ହେବାରୁ ଇ ନେମ୍ବୁଟା ଉଠି ଯାଇଛେ। ଆଜି ବର୍ତ୍ତମାନ ଦେଖ, ଦେଖ, ଚାରିଆଡ଼େ ମୁଇଁ କିନ୍ଦରୁଛେ, ଇତିନେ ରସି ନେଇ କି ଫସି ନେଇ କି କିଛି ନେଇ କି କିଛି ନେଇ। ଦେଖ, ହେଲେ କିଛି ଜିନିଷ୍ ନେଇ। ବର୍ତ୍ତମାନ ଇ ମା ତାରିଣୀଙ୍କର ଆଜ୍ଞା ହେବାରୁ ଦେଖ, ମୋର୍ ସାଧନା ଆଜି କମ୍ପ୍ଲିଟ୍ ହେଲା 11 ଦିନ। ଆରୁ ଯେନ୍ ସାଧନା କରିଥିଲି, ମୋର୍ ନବରାତ୍ରି ବି ଥିଲା, ନବରାତ୍ରି ଭିତରେ ବି ମୋର୍ ସବୁ ଇଏ କମ୍ପ୍ଲିଟ୍ ହେଲା। ଆର୍ ମା ଆଜ୍ଞା ଦେଲେ, ଆର୍ ଖାଲି ଭିଡ଼ିଓ ବନାବୁ, ଯେନ୍ନେକେ ନେମ୍ବୁ ଉଠେଇ ଯିବୁ, ଯେନ୍ ଜାଗାକେ ଯିବୁ, ସେ ଜାଗାନେ 21 ପଟ୍ ବଲି ଦେବୁ ଆର୍ କାମ୍ କରବୁ ବୋଲିକରି କହିଛନ୍। ହେଲେ ଯିଏ ବି ମକେ ଡାକବାକେ ଚାହୁଁଛନ୍ ନେମ୍ବୁ ଉଠାବା ପାଇଁ, ସେ ବ୍ୟକ୍ତି 8018900245ରେ କଲ୍ କରବେ, ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ। ଆଜି 17 ତାରିଖ 8:45ରେ ଆମେ ଭିଡ଼ିଓ ବନେଇଛୁ। ଜୟ ମା ତାରିଣୀ। ଦେଖ, ଯେତେ ଘଣ୍ଟା କହେବା, ହେତ୍କି ଘଣ୍ଟା ରହେବା। ତୋର ଶକ୍ତି ଦେଖଲୁ ନା ମା, ତୁଇ ତଲେ ରଖ। ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ସାଇ ତାରିଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଜୟ ମା ତାରିଣୀ। ତଲେ ରଖ, ତଲେ ରଖ।